ଅ ରୁ ଓ ତକ୍ ତ ଦେଖଲୁ, ବର୍ତ୍ତମାନ ଦେଖମା ଆମେ କ ରୁ କ୍ଷ ତକ୍। ତ କ ରୁ କ୍ଷ ତକ୍ ହେଲେ ଆମେ କାଣା, ଆମେ ଯେତ୍କି ବେଲେ ବି ଜାନବାର୍ ଥିସି ବୋଲେ ଆମେ ଛୋଟ୍ରୁ ସବୁ ଷ୍ଟାର୍ଟିଂରୁ ଯଦି ଜାନନୁ ବେଲେ ଆମକୁ କିଛି ଭୁଲ୍ ଭାଲ୍ ନାଇଁ ହୁଏ। ତ ଆମେ କାଣା ଇନିସିଆଲ୍ ଆମେ ପଢ଼ୁଛୁଁ ଯେହେତୁ, ତ ପହେଲା ଆମେ କାଣା ଅ ଆ ତ କ୍ଷ ତକ୍ ଜାନନୁ, କିଛି କାହାକେ ଡାଉଟ୍ ନାଇଁନ। ବର୍ତ୍ତମାନ ଦେଖ ଆମେ କ ରୁ କ୍ଷ ତକ୍। କ ରୁ କ୍ଷ ତକ୍ ପହେଲା ମୁଇଁ ଲେଖିଦେସି, ତାପରେ ତମକେ ଇଂରାଜୀ ଲେଖ୍ମା, ହେଲା। ତ କ କାଣା ହେସି? K A କ। K A ବି କ ହେସି, ସରଲା, ଛାଡ଼। K A କ ଜାନନୁ ଆମେ। K H A ଖ, G A ଗ, G H A ଘ, N ଞ, C H A ଚ, C H H A ଛ। ଇଟା କାଣା କର୍ମା? J A ଜ, J H A ଝ। ଇଟା ବି N, ନ୍ୟ ହେସି, ହେଲା, ନ୍ୟ। ଇଟା N, ନ୍ୟ। T A ଟ, T H A ଠ, D A ଡ, D H A ଢ, N A ଅଣ, T A ତ, T A ତ ବି ହେସି, T A ଟ ବି ହେସି, ହେଲା। ଠ, T H A ଠ ବି ହେସି, T H A ଥ ବି ହେସି, D A ଦ, ଯେନ୍ତା କି ଡ ବି ହେସି, ହେଲା। ଧ କେନ୍ତା? D H A ଧ, N A ଅଣ ବି ହେସି ଆର୍ N A ନ ବି ହେସି। ଏ ଭଳିଆ ପ କେନ୍ତା ହେବା? P A ପ। ଫ କେନ୍ତା ହେବା? P H A ଫ। ହେଲା, ତଲେ ତ ଜାଗା ନାଇନ, ହେଥିଲାଗି ଉପରେ ଆର୍ ଥରେ ଲେଖିଦେମା, ହେଲା। ଏତିକି ଲେଖଲ, ସରଲା, ଠିକ୍ ଅଛେ। ତ କେତେ ଯାଇଥିଲା? ଫ ତ ଯାଇଥିଲା ନାଇଁ? ବର୍ତ୍ତମାନ କାଣା ଅଛେ? ବ, ଭ, ମ, ଜ, ର, ଲ, ୱ, ତାଳବ୍ୟ ଶ, ମୁଦ୍ରୁଣୀ ଶ, ଦନ୍ତ ସ, ହ ଆଉ କ୍ଷ। ବ କେନ୍ତା ହେସି? B A ବ। ଭ କେନ୍ତା ହେବା? B H A ଭ। ମ କେନ୍ତା ହେବା? M A ମ ହେବା। ଜ ଇଟା ଯେନ୍ ଅଛେ Y A ଜ, ଇନଟା କରାଯିବା। ର କେନ୍ତା? R A ର। ଲ କେନ୍ତା? L A ଲ। ୱ, ୱ କେନ୍ତା ହେବା? W A ୱ। ସ କେନ୍ତା ହେବା? S H A ସ, ତାଲବିଆ ସ, ଆର୍ ଗୁଟେ ବି S H A ଦନ୍ତ ସ, ବାକି ତାଲବିଆ ସ, ସରି, ତାଲବିଆ ସ ମୂର୍ଦ୍ଧନ୍ୟ ଶ ହେଲା। ଦନ୍ତ ସ କେନ୍ତା? S A ଖାଲି। ଆର୍ ହ କେନ୍ତା ହେବା? H A ହ। ତାପରେ କ୍ଷ, କ୍ଷ କେନ୍ତା? K S H Y A। ଆର୍ ଗୁଟେ ରହିସି ୟ, ଗୁଟେ ରହିସି Y A ୟ, ଆଉ ଗୁଟେ ରହିସି ଳ। ଇଟା ଲ ନାଇଁସେ ହେଲା, ଇଟା ଳ, ଳ, ଯେନ୍ତା ଆମେ ଲ, ଫଳ, ଫଳ ବୋଲସୁଁ, ସେ ଳ ହେଲା। ଇଟା ଫଲ ହେଇଯିବା, ଇଟା ଫଳ, ବୁଝିହେଲା? ଏନ୍ତା ହିସାବେ ହେସି। ଠିକ୍ ଅଛେ,